ପିରତି, ରୁହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମହଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଆ ଏ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ମାମୁଁ ଗୋ, ମା କେଣେ ଗଲେ ଠାକୁଲିଆ ପଟେ ରଲା ବାଗା ଲାଗୁଛେ ଯେ। ଶିବତୁଲା ଆଡ଼େ ଲାଗୁଛେ। ଯତ ଖାଇ ଦେଖିକରି ଆମ ପିଲା ମତେ ବଡ଼ା ଡର ଲାଗୁଛି ଗୋ। ତୁମେ ନାରୀ ଆର୍ ମୁଇଁ ପୁରୁଷ। ଦେଖୁଛ କାଁ ଗୋ? ହାଁ? ସତେ? ବଡ଼ା ଟେସନରେ କାଁ କରୁଥିଲ ପିଲା? ଯେ ମାମୁଁ ଗୋ, ହେନ୍ତା ନାଇଁ ଗୋ, ମତେ ବଡ଼ା ଡର ଲାଗୁଛେ ଗୋ ପିଲା। ହେ। ଦେଖବ ବୋଲେ ଦେଖ, ନାଇଁ ବୋଲେ ଦେଖ, ଚାଲଲି। ନାଇଁ ଗୋ ମା, ନାଇଁ ଚାଲ। ଆର୍ 2 ବର୍ଷ 2026 ଆଉଛେ। ଚିକ୍ ଚିକେ ମିକ୍ ମିକେ ଯାଉଛନ୍ତି? ହାଁ? ଚିକ୍ ଚିକେ ମିକ୍ ମିକେ ଯାଉଛନ୍ତି? ଚିକ୍ ଚିକେ ମିକ୍ ମିକେ ଯାଉଛନ୍ତି? ହଁ। ସତେ କାଁ? ଆଗୋ ଯତ ଟିକେ ଦେଖିକରି ଆଇବ। ତମେ ବି? ଇଟା ନ ସେ ମହିଳା। ଇଟା ସେ ମହିଳା କାଁ ବୋଲୁଛେ? ଇମାନେ ସେ ମହିଳା ଟୁକେଲ। ହଁ। ହେନ୍ତା କାଁ? ତାହେଲେ ନିଜଟା ନିଜେ ଦେଖି ଯିମା ନାଇଁ କାଁ? ନିଜଟା ନିଜେ ଦେଖ। ଯେ ମାମୁଁ, କାଣା ଗା ଇଟା ଗଛ ଲେଖାନ୍ ଠିଆ ହେଇଛେ? ଏ ବା, ଇଟା ପତ୍ର ଲମ୍ବିଛେ। ଡାଲ। ଡାଲ ପତ୍ର ଲମ୍ବିଛେ। ତାର ବାହି ଦେଖୁଛୁ ମା। ସତେ? ମାଇ ଗଛଟା ଏନ୍ତା ହିସାବରେ ଠିଆ ହେଇଛେ। ହଁ, ଏ ତାର ବର ଗଛର ବଉଳ ଯାକ ଲମ୍ବିଛେ ଏଇଟା। ନାଇଁ ଗୋ ପିଲା। ଇଟା ନ ସେମାନେ। ଇଟା ସେମାନେ? ହଁ। ଦେଖସି ତ ଘାଏ ମୁଇଁ ପିଲା। ବାବୁ, ଓ, ଓ। ତୁମେ ମତେ ଡାକି ଦଉଥିଲ ପିଲା? ହଁ, ସଜନୀ, ମୁଇଁ ଡାକୁଥିଲି ଗୋ। ମାମୁଁ। ବୋଲେ କର୍ମା? ଆଗ କର୍ମା କାଏଁ? କଲି? କଲି? ବାବୁ ଗୋ। ଓ, ଓ। ମୁଇଁ ଉଲଗିଟେ କରୁଛେଁ ପିଲା। ଶୁନ ତ। ହଁ। ଯେ ଭଲ୍ କରି ଗୁଟେ ମୁଡ଼ିଆ ମାରନି। ଭଲ୍ କରି ବୋଲେ କେନ୍ତା କିନା? ପୁରା ତାର ମୁଡ଼ିଆ ନା ହାମା ହେଇଯିବ। ହାମା ହେବେ କି ପେଟି ଲଗେଇଦେବେ? ହେନ୍ତା କା? ବୁଢ଼ା ବୁଢ଼ୀ ମାନକେ କେନ୍ତା ହଇରାଣ କରୁଛନ୍। ବାବୁ ଗୋ, ଉଲଗିଟେ। ଭଲେ ଥାକ, ସର୍ବରିଷ୍ଟ, ଶାନ୍ତିରିଷ୍ଟ। ମରିବା ପର୍ଯ୍ୟନ୍ତ ବଞ୍ଚି ରହ ଉଠ। ମାମୁଁ, ବୋଲେ ମରିକିରି ବଞ୍ଚିଥା ବି ବୋଲଛନ୍ ଏଇଟା? ମରିକିରି ବଞ୍ଚିଥା ବୋଲଛନ୍ କାଁ? ବୋଲେ ମରବି? ଉଠ୍ସି ତ ପିଲା। ନାଇଁ ପାରବା ଗୋ, ଅଣ୍ଟା ପଡ଼ିଗଲା। ବୁଆ ଗୋ ମା, ହେନ୍ତା କରବାର କଥା। ମରିଥ ବୋଇଲେ ଯାଇଥିଲେ ଏନ୍ତା ହେଇଗଲି କାଁ ସେ। ନାଇଁ ଗୋ, ତମେ ବୁଝି ନାଇଁ ପାର। ମା, କାଁ ହେଲା ଯେ? ତମକେ କହେନି ମୁଇଁ ମରିବା ପର୍ଯ୍ୟନ୍ତ ବଞ୍ଚି ରହ। ହେ, ହେ, ଦେଖଲ, ଦେଖଲ, ମରିଥ ବୋଲଛ, ଦେଖୁଛ। ହକ, ମରିଥ ବୋଲୁଛନ୍ କି ନାଇଁ ପିଲା? ହେଁ? ଆଗୋ, ତମେ ମରିବା ପର୍ଯ୍ୟନ୍ତ ବେଲି କାଣା ଜାନିଛ ନା? ତମେ ଯେତେ ଦିନ ତକ୍ ବସିଥିବ, ହେତେ ଦିନ ତକ୍ ଏସ୍ କରବ। ଓ, ହେନ୍ତା ବୋଲୁଛ? ବା, ତେଲ ତୁଲା ଟିକେ ନାଇଁ ଦେଇ ବୋଲେ ନାଇଁ ଶୁଭଲା ଗୋ। ନାଇଁ ଦିଏ ତେଲ। ହେ, ବୋଲେ ବଞ୍ଚିତାର ଏବେ, ଏସ୍ କରବ। ଏବେ ଥଣ୍ଡା ମାସେ ତେଲ ବି ବସି ଯାଉଛେ ରେ। ହେ, ତେଲ ବି ବସି ଯାଉଛେ। ବାବୁ ବୁଆ। ତୁମେ ମତେ ଡାକ ଦଉଥିଲ ଗୋ ପିଲା? ହଁ, ସଜନୀ, ମୁଇଁ ଡାକୁଥିଲି ଗୋ। ବୋଲେ କାଁ ହେଲା ଯେ ତନି ସାରା ତି ଡାକ ଦେଲ ଗୋ? ସଜନୀ। ଓ। ଆଜ୍ କାଣା କହେମି ଗୋ? ଫେର୍ କାଁ ହେଲା? ବହୁତ ଦୁଃଖର କଥାଟେ। ବା, କେନ୍ତା କେନ୍ତା ହେଲେ କାଁ ଗାଇ ପିଲା? ହେଁ? ପିଲା ନାଇଁ ନା। ମତେ ଆଉ ଟିକେ ବି ଭଲ୍ ନାଇଁ ଲାଗବା। କାଣା ହେଇଛେ ଜାନିଛ? ମଝା ନଦୀ। ସୟନ, କାଥି ଲାଗି ତମକେ ଡାକିଛେ ଜାନିଛ? କାଥି ଲାଗି ଡାକି ଦେଇଛ? କହିଦେମି? ବାବୁ, ଇ ପିଲା ସବୁଦିନ ଏନ୍ତି ଡାକସନ୍, ଆର୍ କାଏଁଥି ଲାଗି ଡାକିଛନ୍ ଜାନିଛ? କାଏଁ ଲାଗି? ଫିର୍ କାଏଁ ଲାଗି ଡାକିଛନ୍ ଦେଖି ଜାନିଛ? ବାବୁ ଗୋ। କହେମି କି ନାଇଁ ବୋଲୁଛେ? କହିଦେବ। ଖୁଲି ଖୁଲା କରି ପୁରା ହେ ଦିଲ୍ କେ, ହେ ତୁମର ମନ୍ କେ ଖୁଲି ଖୁଲା କରି କହିଦେବ। ହେ ଦୂତୀ ବୋଲି କେ ମତେ ଡାକିଲ, ହେ ଦୂତୀ ବୋଲି କେ ମତେ ଡାକିଲ ମୋହନ। କାମ କବାଟ ଅଛେ ବେଲେ ଡାକୁଛୁ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? କାମ କବାଟ ଟିକେ ଅଛେ, ତମର ଠାନ ମାନେ ଡାକୁଛୁ। ଭାଇ, ଦିନ ଦୁଇ ପହରିଆ ନାଇଁ ଡାକି ପାରଲେ ଯେ ନିଶା ରାତି ମତେ ଡାକ ଦେସ ତୁମେ ମାଇଝି ଟୁକେଲ ଡାକେ। ଇ ଲୁକ ବାକେ କାଁ ବୋଲବେ କହ ତ ଭାଇ? ତମକୁ ଲାଜ ସରମ ନାଇଁ ଲାଗବା? ସୟାନୀ। କାଣା କରମି ଗୋ, ଶୁଇଲେ ଶୁଇ ନି ପାରନି, ଉଠଲେ ଉଠି ନି ପାରନି, ବସଲେ ବି ବସି ନି ପାରନି, ତମ ସେଥିର୍ଲାଗି ଆର୍ କିଛି ଉପାୟ ନାଇଁ ଲାଗଲା, ହେଥିର୍ଲାଗି ତମକେ ସୁବରଣା କଲି। ଆଗୋ ମାମୁ, ଇ ପିଲାକେ ବଢ଼େ ବେମାରଟେ ଧଇଲାନ, ପିଲା ସେ ପଶୁ ଡାକ୍ତର ନିକେ ନେଲେ ହେବା କାଁ ବୋଲୁଛେ? ସେ ନା ତ ମୋର୍ ମନ ରହିଯାଇଛେ, କାଁ କରମି ହେଲେ କହ? ହେନ୍ତା କାଏଁ? ହେ ଦୂତୀ ବୋଲି କେ ମତେ ଡାକିଲ, ହେ ଦୂତୀ ବୋଲି କେ ମତେ ଡାକିଲ ମୋହନ। ଇଟା କାଣା କଲ ଗୋ, ଇଟା କାଣା ହେଲା ବା? ହେ ଡାକ ଶୁଣି ବହି ପଡ଼େ ଝାଲ, ହେ ଡାକ ଶୁଣି ଡହକ ବିକଲ ମୋ ମନ। ଇଟା କାଣା କଲ ଗୋ, ଇଟା କାଣା ହେଲା ବା? ବାବୁ ଗୋ, ତୁମେ ରଜା ଘରର୍ ପିଲା ଗୋ, ତୁମର୍ କାଣା ଉନା ହେଲା ବା? ହେ ତୁମେ ରଜା ଘରର୍ ପିଲା ଗୋ, ତୁମର୍ କାଣା ଉନା ହେଲା ବା? ଏବେ ତୁମେ କେନ୍ତା ଶୁଖି ଗଲ, ଏବେ ତୁମେ କେନ୍ତା ଶୁଖି ଗଲ ମୋହନ। ଇଟା କାଣା ହେଲା ଗୋ, ଇଟା କାଣା ହେଲା ବା? ବାବୁ ଗୋ। ବାବୁ। ତୁମେ ତ ରଜା ଘରର୍ ପିଲା। ହଁ, ସୟନୀ। ହେଲେ ତୁମେ ତ ଯେନ୍ଟା ଚାହିଁଲେ ସେଟା ଖାଇ ପାରବ, ଯେନ୍କେ ପଶମି ବୋଲେ ପଶି ପାରବ। ହେଲେ ଏତେ ନିଶାରେ ତୁମେ ମାଇଝି ଟୁକେଲଟାକେ ଡାକି ଦେଇଛ, ଏଟା ଭଲ କାମଟେ କରିଛ? କାଁ କରମି ସୟନୀ? କାଁ ବୋଲବେ? ଆର୍ ମୋର୍ କିଛି ଉପାୟ ନାଇଁ ହେଲା, ହେଥିର୍ଲାଗି ତମକେ ସୁବରଣା କରିଛି। ଯେ ଇ ମୋର୍ ଦଦା ଭାଇ ମାନେ କାଁ ବୋଲବେ ଜାନିଛ? କାଁ ବୋଲବେ? ମାମୁ, ତାକର୍ ସାଙ୍ଗେ ସେଟିଂ ଅଛେ କାଁ ବୋଲବେ? ଏଛିନ୍ ଆର୍ କିଏ ଦେଖୁଛନ୍ ତମର କଥା? ନାଇଁ ଦେଖ। ନାଇଁ ଦେଖବାର୍ ଗୋ। ଯେ ମାମୁ ଗୋ, ହେଲେ ଇ ପିଲା ଏନ୍ତା ହେବାର କଥା ନାଇଁ ବୋଲ ତ। ପଡ଼ିଲା କେଉଁ ବିପତ୍ତି ବା, କହ ଗୋ ମୋର୍ ଶ୍ରୀପତି ଗୋ। ପଡ଼ିଲା କେଉଁ ବିପତ୍ତି ବା, କହ ଗୋ ମୋର୍ ଶ୍ରୀପତି ଗୋ। କାହା ଲାଗି ହଉଛ ପାଗଳ, କାହା ଲାଗି ହଉଛ ପାଗଳ ମୋହନ? ମତେ ମାରିଦେଲ ଗୋ, ମତେ ସାରିଦେଲ ବା। ବାବୁ। ତୁମେ କାହା ଲାଗି ପାଗଲ ହଉଛ ଗୋ ପିଲା? କାଁ କରମି ସଜନୀ? ହେଲେ ତୁମରଟା ଶୁନଲା ବେଲେ କେନ୍ତା କେନ୍ତା ଲାଗୁଛେ ନା ଗୋ ମାମୁ? କାଣା ହେଇଛି ଜାଣିଛୁ? ପୁରା କେନ୍ତା କେନ୍ତା। ହେଲେ ମୁଇଁ ତ ଇ ପିଲାର କାମ କବାର କରବାର ଲାଗି ଜନମ ହେଇଛେ। ହେଲେ ଏତେ ଦୁଃଖ ପାଇବାର କେନ୍ତା ହଉଛେ ଜାନିଛ? ତୁମ କାର୍ଯ୍ୟ କରିବାରେ ଗୋ ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ, ଏ ମୋ ନନ୍ଦ ବୋଲା ଗୋ, ଏ ମୋ ନନ୍ଦ ବୋଲା ବା। ବାବୁ ଗୋ। ବାବୁ। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାଇଁ କି, ରଙ୍ଗା ଅବତାର ଜୟ ପାଇ ଲୋ ଗୋପାଳୁଣୀ ତୋଳେ ବଇ। କରିବଇ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାଇଁ ଗୋ ଦୂତିକା। ସଜନୀ। ମୋର ଆର୍ କେହି ନାଇଁ ଗୋ ଏ ସଂସାରେ, ମୋର ଆର୍ କିଏ ଅଛି ତମର ବିନା ଜାଣିଛ? ମାମୁ, ଇ ପିଲାଟି ଟୁରା ଛଉଡ଼ାଟା ନା? କେହି ନାଇଁ। ଯେନ୍ ଦିନୁ ମୋର ମା ଜନମ କଲେ ମତେ, ହେ, ହେ। ତ ସେ ଦିନୁ ମୋର ଦୁଃଖ ସୁଖ କିଏ ବୁଝୁଛେ ଗୋ? କିଏ ନାଇଁ ବୁଝବା। ତମେ ତ ମୋର ସାହା ଭରସା। ହଏ ଗୋ। ତମେ ତ ମୋର ସାଥୀ। ହଏ, ହଏ। ସବୁ କିଛି ତମେ ବୁଝୁଛ, ତମର ବିନା ଆର୍ କିଏ ଅଛେ ଗୋ? ଆର୍ ନାଇଁ ନ। ସଜନୀ, ମୁଇଁ ଗୋ। ଯେ ଗୁଟେ କଥାଟେ କହେମି? ଫେର୍ କାଁ କଥା? ମାନବ କି ମୋର କଥା ବୋଲଛେ? ଆଗୋ ମାମୁ, ଇ ପିଲାର କଥାବାର୍ତ୍ତା କେନ୍ତା କେନ୍ତା ପାଖିଆ ପାଖିଆ ଯାଉଛେ କାଁ ବୋଲଛେ? କାଏଁଥି ଲାଗି ଡାକିଥିଲି ଜାଣିଛ? କହିଦିଅ ଗୋ ପିଲା। ଦୂତିକା ଗୋ, ସଜନୀ ରେ, ଦୂତିକା ଗୋ, ମତେ ଆଣିଦେ ରାଧା ଚନ୍ଦ୍ରମା। ବଡ଼ ରାଧା। କାଁ କରବୁ ମୋର? ଇ କୁଚକେ ଦେଖିକି ରାଧା ବୋଲୁଛ। ସଜନୀ। କୁଚ ଦେଖୁଛ କି ନାଇଁ? ଯାହାକେ ଦେଖିଲେ ରାଧା ରାଧା ମୋର ଆଁଖି ଚେହେରା ତ ଝୁଲି ଯାଉଛେ। ଯାହାକେ ଦେଖିଲେ ରାଧା। ହଏ ସଜନୀ। କାଁ କରବୁ? ଦେଖ ଗୋ, କେନ୍ତା କାମ ଧନ୍ଦା ସଜନୀ। ଦୂତିକା ଗୋ, ଦୂତିକା ଗୋ, ସଜନୀ ରେ, ଦୂତିକା ଗୋ, ମତେ ଆଣି। ହଏ ବୋ, ତୁଇ ଏକା ହେଲେ ଇଆଡ଼େ ଅଛୁ। ହେଟା ମତେ କହେଲା ବୋଲବା। ଦୂତିକା ଗୋ, ସଜନୀ ରେ, ଦୂତିକା ଗୋ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ ରେ, ଦୂତିକା ଗୋ, ପୁଟକି ବେଗ ମତେ ଆଣି ଦେ ରାଧା ଚନ୍ଦ୍ରମା। ଯମୁନା କୂଳରେ ଯାହା ଦେଖିଛେ ଯେ, ଯମୁନା କୂଳରେ ଯାହା ଦେଖିଛେ ଯେ ଗୋ, ଯେନ୍ତା ଦେଖିଛେ ଯେ। ସଜନୀ ଗୋ, ତାର କହେଲେ ନା ସରେ ସେ ଗୁଣ ସୀମା ଗୋ। ତାର କହେଲେ ନା ସରେ ସେ ଗୁଣ ସୀମା ଗୋ। ସଜନୀ ରେ, ଦୂତିକା ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ଆଗୋ ସଜନୀ, ମୋର୍ ଧନ ପରେ, ମୋର୍ ରାନୀ, ମୋର୍ ସୁନା। ଆସ, ଆସ, ମୋର୍ ଧନ ପରେ ଆସ। ସୁନା। କେତେ ଭୁର୍ତଉଛନ୍, ଏହଦେକା ଦେଖ ତ ଯେ। ଆସ, ଆସ, ଆସ। ନାଇଁ କହବ ହେନ୍ତା ବୋଲେ ଯିବି। କାଏଁ ହେଲା ଯେ ଗୋ? ବା, ମତେ ଡାକଲେ ବୋଲେ ମୁଇଁ କେତେ ଔଷଧ ହେଇକିରି ସେ ରାଧାକେ ଆନିଦେବ ଯେ, ସେ ମୋର୍ ମାଇକେ ଆନିଦେବ ଯେ। କାଏଁ କରମି ସୟନୀ? ତମେ ସବୁବେଲେ ଅଛ, ହେଲେ କାଏଁ କରମି? ସେ ମୋର୍ ମାଇର ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ଫେର୍ କାଣା ଉଣା ହେଲା? ମୁଇଁ ତ ସବୁବେଲେ ରହିଲି, ଫେର୍ ତୁମର କାଣାଟା ଉଣା ହେଲା? କାଣା ହେଇଛି ଜାଣିଛ? ହଁ। ସୟନୀ, ଯେନ୍ ଦିନୁ ମୋର୍ ମାଇକେ ଦେଖିଲି, ସେ ଦିନୁ ମତେ ଆଖି ନିଦ ବି ନାଇଁ, ଝୁମରା ବି ନାଇଁ। ଇଟା ଫେର୍ କାଏଁ ବେମାରଟେ ଧରିଛେ? ହେଟା କାଏଁ ବେମାର ହେଇଛେ ଜାଣିଛ? କାଏଁ ବେମାର? ଆଗୋ ସେ ଜୀବ ମୁହିଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ଆଗୋ ସେ ମାମୁଁ, ବୁଆ, ସେମାନେ ଜୀବ ଆର୍ ସେ ପରମ ବୋଲେ ମୁଇଁ କାଣା ହେମି? ତୁମର ସାହସ ପବନ। ବୋଲେ ଯାଉଥିମି ଆର୍ ଆଉଥିମି। ତମେ ଯାଉଥିବ ଆର୍ ଆଉଥିବ। ଇ ବୁଢା ବୁଢୀ ମନୁଷଟା କେନ୍ତା କରସନ୍? ହେଁ? କେତେବେଲେ ହେଲେ ଗୁଟେ ଭିତରେ ଥିତେ, ଖାଲି ଯାଉଥ ଆର୍ ଆଉଥ। ନା ଗୋ। ତମେ ତ ଆମର ସାହସ ପବନ, ତମେ ଏକା ଆମକର ଜୀବନ, ତମେ ଏକା ରକ୍ଷା କରିଛ, ଆମକେ ବଚେଇଛ। ହାୟ, ହାୟ, ହାୟ। କାଣା କେ ଫେର୍ ମନ ଦୁଃଖ କରୁଛ, କହ ତ? ମତେ ବଡ଼ା ଦୁଃଖ ଲାଗୁଛେ ହେନ୍ତା। ଆଗୋ ସେ ଜୀବ ମୁହିଁ ଜି ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ଜୀବ ପରମକୁ ମିଶି ଗୁଟେ ଆତ୍ମା, ଜୀବ ପରମକୁ ମିଶି ଗୁଟେ ଆତ୍ମା। ଦୂତୀ କାଗା ସଜନୀ ରେ ମତେ ଆଣି ଦେ ରାଧା ଚନ୍ଦ୍ରମା। ସୟନୀ। ଓ, ଓ। ତମେ ଆର୍ ଡେରି ନାଇଁ କର ନ ମୋର୍ ଧନ। ହଁ। ଯ, ମୋର୍ ମାଇ ପାଖକେ ଯ। ମୁଇଁ ନାଇଁ ଯା। କାଏଁ ହେଲା ଯେ ନାଇଁ ଯ ଗୋ? ଆଗୋ ଯ ମୋର୍ ସୁନା ପରେ। ଏ, ମୁଇଁ ନାଇଁ ଯା। ଯ ଟିକେ ଯ। ଆଗୋ ଯେ ନ। ମୋର୍ ମନ୍, ମୁଇଁ ଯାଏ କି ନାଇଁ ଯାଏ, ତୁମର କାଣା ଗଲା? ନାଇଁ ଯା। ତମର, ତମର, ମୋର୍ ଧନ କେ ଟିକେ ଯ। ନାଇଁ ଯାଏ, ନାଇଁ ଯାଏ, ନାଇଁ ଯା। କାଏଁ ହେଲା ଯେ ନାଇଁ? ଆଗୋ ବାବୁ। ହଁ। ମୋର୍ ଠାନେ ଆଡଜଷ୍ଟ କରିଦେଲେ ନାଇଁ ଚଲତା? ଆଚ୍ଛା। କ୍ୟାଡ଼େ ଗଲା? ଯାହା ହେଲେ ମୋର୍ ଠାନେ ସେ ସରି ହେବା। ଯାହା ହେଲେ ମୋର୍ କେନ୍ ଫାଲକେ ସରି ହେବା? ଅସ୍କଟ ହଉଛେ ପିଲା ଗୋ, ତମର 33 ଗଲା, ତମର, ହଁ, ପୂବ୍ କାଠି ଯାକ କାଁ ଗଲା, ତାର 3 ନମ୍ବର ନାଇଁ ମିଲବା। କାଁ ବୋଲ, କାଁ ବୋଇଲ, କାଁ ବୋଇଲ? ତମର ପୂବ୍ କାଠି ମାରଲା ନାଇଁ ନ ଗୋ ମା, ତମର। ସତେ। ତମର ଏକ୍ସପାୟରି ଡେଟ୍ ଗଲା। ଇ ଯେତେ ବି ଗାଁରେ ମାଝି ଟୁକେଲ ଅଛନ୍, କିଏ ମୋର୍ ସାଙ୍ଗେ ସରି ହେବା କାଟି ଡାକି ଆନବ ଯତ। ଆରେ ହେ, ଯେନ୍ ମାଇ ମାଇ ହେ, ଯେନ୍ ରାଧା ବୋଲେଛ, ହେ ବିଲେଇ ଘଣ୍ଟି, ହେ କାଲକା ଗୁଆ, ମୋର୍ କେନ୍ ସରି ହେବା? ଦେଖ ମୋର୍ ବଡି ଦେଖ। ସରି ନାଇଁ ହୁଅ। ଏଡ଼ଗିଟେ ପଥର। ପିଲା। ହଁ ବାବୁ। ଆଚ୍ଛା। ସୟନୀ, ଏକ୍ଚୁଆଲି ସତ୍ କଥା ବାବୁ କହୁଛେ, କହି ନାଇଁ ପାରୁଛେ, ହେଲେ କାଁ କଥା ଜାଣିଛ? ତମେ ନାଇଁ ରାଗବ ବୋଲେ କହିଦେବ। ନାଇଁ ରାଗେ, କହିଦିଅ ତ, କହିଦିଅ ତ। କାହିଁ କାଚ, କାହିଁ ମଣିଏ, କାହିଁ ଘୁଡ଼ା ମୁତ ପଇଡ଼ ପାଣି, କାହିଁ ଟିନ୍ ଟିନ୍ ଆଉ କାହିଁ ଢିନ୍ ଢିନ୍। ବୁଝି ପାରଲ? ତମେ ସେ ମୋର୍ ମାଇ ଯେନ୍ ଗାଧି ନାଇଁ ଯାଏସନ୍, ହଁ, ହେ। ତ ଗାଧି ଯାଏସନ୍, ଯେନ୍ ପଥରରେ ରେଥି ହେସନ୍ ତାଙ୍କର ନେଡ଼ିଆ। ହେ, ହେ, ଏଡ଼ଗିଟେ ପଥର ପଡ଼ିଛେ ତ? ହଁ, ତାର ସରି ତମେ ନାଇଁ। ହେ, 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 ପଥରର ଥି ମୁଇଁ ସରି ନାଇଁ। ହଁ, ପଥରର ତାର ସୁନ୍ଦର ନାଇଁ ସେ ତମେ। ଓ, ମୁଇଁ ଯାଉଛେ। ଆଗୋ, ଆଗୋ, ଶୁଣ, ଶୁଣ। ଆଗୋ, ତମେ ବି କମ୍ ସୁନ୍ଦର ନାଇଁ ସେ, ଆସ। ଆସ, ମୋର୍ ଧନ ପରେ ଆସ। ଆସ ଗୋ, ଆସ। କାଁ ଯେ ଏନ୍ତା ହଉଛ, ଆସ। ହେ, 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 ପଥର ଥି ମୁଇଁ ଯଦି ସରି ହେଲେ ବୋଲେ ମୁଇଁ କାଁ ହେଲା ଯେ ରହି? ହଁ, ହେନ୍ତା, ହେନ୍ତା ବୋଲବ। I love you ବୋଲ। ମା ଲଫ ଲଫ ଟୁଗଲା କେ ଅଛେ ଗୋ। କେଭେ ବି ହେନ୍ତି ନାଇଁ କହବ, ହେଲା? ଆଚ୍ଛା। ଆଗୋ କହ ବୋଇଲ ଦେଲ। ସଜନୀ, କହ ବୋଇଲ। ଆଉ ତମେ ଖିକିରି ହେଲେ ଆଗ। ବୋଇଲେ ତୁମେ ଏନ୍ତା କହେବ? ହଁ, ହଁ। ଏଁ? ସେ ତାକର ଗାଧଲା ଘାଟର ପଥର ଥି ସରି ନାଇଁ। ତମକେ ଗୁଟେ କଥାଟେ ପଚରାମୁ ବୋଲୁଛୁ ଗୋ। ଇ ମୋର୍ ରେଡି ଥି ସରି ନାଇଁ। ହେଥିର୍ ଲାଗି ତ ପଚରାମୁ ବୋଲୁଛୁ ଗୁଟେ କଥାଟେ, କାଣା ଜାନିଛ? ଫେର୍ କାଁ କଥା ପଚରାବ? ଆଏ? କାଁ କଥା ପଚରାବ? ସଜନୀ। ଆଏ? କାଣା ଜାନିଛ? କାଣା ଗୋ? ଆଏ? ଆଗୋ ପମ୍ପଉନୁ ବାଲଚୁଆକେ ଆନି ଯାଇଥିଲା ପାଏନ୍, ଦୁତି ମାର ଆନି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ଏ ମା, ତୁମେ ହେଟା କହୁଛ? ହଁ, ସଜନୀ। ହେଟା ତ ହେ ତାକର୍ ଘର। ଆଚ୍ଛା, ତାକର୍ ଘର? ହେ ସିଟି ଫୁକୁ ଘର ଘର। ସଜନୀ ଗୋ, ଆଗୋ ପମ୍ପକୁ ବାଲଚୁଆକେ ଆନି ଯାଇଥିଲା ପାଏନ୍, ଦୁତି ମାର ଆନି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍ ଗୋ ଦୁତି, କାର୍ ଘରର୍ ବୁଆ ସେନ୍। ଆର୍ କାଣା କରିଥିଲେ ଜାନିଛ? ଆଗୋ ମାନ୍ଧରି କରି ପାଞ୍ଚଟା ଗନି ମୁହଁ ଝିଟି ଦେଲା ପାଏନ୍, ଦୁତି ମାର ମୁହଁ ଝିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ହେଟା ତ ସେ ତୁମର ମା ଗୋ। ନା ଗୋ ମାମୁ, ହେ ମଝା ମଝା ଯାତ୍ରା ତ ତୁମର ମା। କିଏ ମୋର୍ ମା ଗୋ? ତୁମର ମା ସେ ଯଶୋଦା ବୁଢ଼ୀ ହେଟା। ନାଇଁ ସେ ଗୋ। ନାଇଁ ସେ। ନୁହେଁ? ନୁହେଁ, ନୁହେଁ। ହେ ତାହେଲେ ତାକର ମାଇସି କାଁ ବୋଲଛେ? ତୁମେ ନାଇଁ ଦେଖି। ଆଗୋ ମାନ୍ଧରି କରି ପାଞ୍ଚଟା ଗନି ମୁହଁ ଝିଟି ଦେଲା ପାଏନ୍, ଦୁତି ମାର ମୁହଁ ଝିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍। ହେ ପୁଟକି ବାଙ୍ଗରି ଲୋ ଦାଙ୍ଗିରି ଗୋ, କାର୍ ଘରର୍ ବୁଆ ସେନ୍ ଗୋ ଦୁତି, କାର୍ ଘରର୍ ବୁଆ ସେନ୍। ସଜନୀ। ତମେ ଯଅ ସଜନୀ। ତମେ ସେ ମୋର୍ ମାଇକେ ଆନିଦେବ, ଯେନ୍ଟା ଦେଖିଥିଲି ହେଟାକେ ଆନିଦେବ, ଯଅ ବୁଝି। ତମକୁ ଲଜ୍ଜା ମହତ ଲାଜ ସରମ ଟିକେ ନାଇଁ ନା ତୁମର? କାଁ ହେଲା ଯେ ମତେ ଲଜ୍ଜା ଲାଗବା? ତୁହେ ବିରକ୍ତିଆ କୁକରା ଖୁଲା। କାଁ ହେଲା ଯେ ଗୋ? ଯେ ନାଇଁ ରେ, ସେ ମା କେନ୍ଟା ଆର୍ ମାଇ କେନ୍ଟା କହ ତ ଭାଇ? ଆମକୁ ବିରକ୍ତିଆ ବୋଲୁଛ। କେ ତୁମର ବୋଲେ ରକତ ଅଛେ। କାଁ ହେଲା ଯେ ଗାଲି ଦଉଛ ଆମକୁ? କାଁ ହେଲା ଯେ ଗାଲି ଦଉଛ? ନାଇଁ, କାଁ ହେଲା ଯେ ଗାଲି ନାଇଁ ଦଉ କହ ତ ଭାଇ? ତୁମର ମାଇକେ ଯାହା ଦେବେ, ତୁମର ମାକେ ଯାଇକି ରାନ୍ଧିଲେ ଚଲବା କି ନାଇଁ? ନା ଗୋ। ଯେ ଏହେତେ କାଇଁ ମାନେ କାମ ଭିତରେ ନାରୀ ବୋଲୁଥିଲେ କି ନାଇଁ? ଏହେତେ କାଇଁ ନାଇଁ ତୁମେ ପୁରୁଷ ହେଇଗଲ? ଆଗୋ, ତମକେ ଆମେ କେଡ଼େ ସମ୍ମାନ ଦେଇକରି ତମକେ ଡାକିଛୁ। ହେଁ? କେତେ ଦୁଃଖର କଥା ଜଣାଉଛୁ। ହେଲେ ତମେ ଇ ବ୍ୟବହାର କରୁଛ, ତମକେ ଠିକ୍ ନାଇଁ ଲାଗବାର। ଯେ ଇ ପରର ଝି ବହେନ, ପରର ବହୁ ଭୁଆ ସେ କଥା କହିବେଲେ ତୁମେ ଡାକ ଦେଇଛ? ତୁମକୁ କିଏ ବ୍ୟବହାର ଶିଖେଇଛେ? କାଣା ଆମେ ପରର ଘର କାହାକେ ପଠାନୁ ଗୋ? ତମେ ପରର ଘର, ଆମର ମାଇ ଘରକେ ପଠାନୁ ଆମେ, ମାମୁ ଘରକେ। ମାମୁ ଘରକେ। ତ କାଣା ଅସୁବିଧା ହେଇଗଲା? ଯେ ସେ ତୁମର ମାଇକେ ତୁମେ ଭଲ ପାଉଛ? ଆର୍ ତୁମର ମାକେ ଭଲ ପାଇଲେ ନାଇଁ ହେଇତା? ଯେ ଗୁଟେ କଥା ଗୋ। ଫେର୍ କାଏ କଥା? ମୋର୍ ମାକେ, ବୁଆକେ, ମୋର୍ ବହେନକେ, ସବକେ ତ ମୁଇଁ ଭଲ ପାଏସି, କାଁ? ତାହେଲେ ଏ ବା, କୃଷ୍ଣ, ତୁମର ମାକେ ଯାଉଛେ ଆନିଦେବି ବା। ଯେ ଶୁନ ତ, ମୋର୍ ମାଇକେ ବହୁତ ଦିନ ହେଲା ନାଇଁ ଦେଖବାର। ଯେ ନୁରା ନୁରା ଲାଗୁଛେ, ଟିକେ ଦେଖମି ବୋଲିକରି କହୁଛେ, ହେଥିର୍ ଲାଗି ଟିକେ ଡାକି ଦେବ ଯ। ଏଡ଼େ ଶୁନ ବଲେ କାଁ ହେଲା, ଏଡ଼େ ଅନ୍ୟ ଲୋକ। ମାମୁ, ଇ ପିଲା ବଡ଼ା ପରଦୁଷ୍ଟିଆଟା କାଁ ବୋଲୁଛେ। ଭିତରେ ଭିତରେ କେନ୍ତା ନଜର କରୁଛନ୍ ଆର୍ ମୁଇଁ ଦେଖମି ଟିକେ ଗୋ। ତ ବାବୁ ରେ। ଭାଲ୍ ଧରି ଆନଲେ ଦେଖମି ଟିକେ ଗୋ। ଇଥିର୍ ଲାଗି ଗୁଟେ କ୍ୱେଶ୍ଚନ ଯେ, ତ ତମେ ଯେତେବେଲେ ବିପଦରେ ପଡ଼ିଥିଲ, ଏତେ ସୁଲଭାର ନାଇଁ ହେଇଥାଏ। କେତେ ଗଲେ ସେ କେନ୍ ସମୟରେ ଜାଣିଛ? କେନ୍ ସମୟରେ? ଇନ୍ଦ୍ରଙ୍କର ଯେତେବେଲେ ଆଉ କୃଷ୍ଣଙ୍କର ବିବାଦ ଲାଗିଥିଲା, ସେଇ ସମୟରେ କାଣା ହେଇଥିଲା? କାଣା ହେଇଥିଲା? ଗୋବର୍ଦ୍ଧନକେ ପର୍ବତେ ଟେକିକରି ମୁଇଁ ରଖିଥିଲି। ତୁମେ ସେ ଟେକୁ? ହଁ, 7 ଦିନ 7 ରାତ ରଖିଥିଲି। ଇ ମାନେ ସେ ଟେକୁ? ତ ସେଇ ସମୟରେ ତମେ କାଣା ବୋଲି ଡାକୁଥିଲ? କାଁ ବୋଲି? ହେ ଜଲେ ତମେ ଭାସୁଥିଲ। ମୁଇଁ? ଆରେ ହେ ପ୍ରଭୁ, ମତେ ରକ୍ଷା କର, ରକ୍ଷା କର ପ୍ରଭୁ, ତମେ ରକ୍ଷା ନାଇଁ କଲେ ମୋର ଜୀବନ ଗଲା ବୋଲି। ହେ ବେଲେକେ ତ ମୁଇଁ ଆର୍ କିଛି ନି ତମକେ ପ୍ରଶ୍ନ କଲି କି କିଛି ତମକେ କହିଲି କି, ଗଲା ମୁଇଁ ତମକେ ଉଦ୍ଧାର କଲି। ଆଜି ମୁଇଁ ଗୁଟେ ବିପଦରେ ପଡ଼ିଛେଁ ସଜନୀ, ମତେ ଟିକେ ଉଦ୍ଧାର କର ବୋଲଛେ, ଏତେ କଥା କାହିଁ ବାହାରୁଛେ? ଯେ ମାମୁ, ସତେ ଇମାନେ ଯଦି ଟେକୁ ବୋଲେ ଆଜି କଥାଟେ କେଚଡ଼ାମା। ପଚରେଇ ଦେଖ, ପଚରେଇ ଦେଖ, କହି ପାରବେ କି ନାଇଁ ଯେ? ଇମାନେ ଟେକୁ, କାଣାକେ ଟେକିଥିଲେ? ଟେକୁ ହେଲେ ମନ ଫାରୁ। ତୁମେ ଫିର କାଣାକେ ଫାରସ? ମୁଇଁ ଫାରସି ମା। ତୁମକୁ ବି କେଚଡ଼ାମି ଦେଖ। ନାଇଁ ଜାନି ପାରବା। ନାଇଁ, ତୁମେ କାଣା ଫାରସ ଯେ ତୁମକୁ ବି କେଚଡ଼ାମି। ତ୍ରେତୟା ଯୁଗରେ ହନୁମାନ ଫାରିଥିଲେ ତାକର ବୃକ୍ଷକୁ। ବୋଲେ ତୁମେ ସେ ହନୁମାନ? ମୁଇଁ ସେ ଫାରୁ। ଓ, ହେନ୍ତା କାଁ? ବା, ମୋର୍ ମାମୁର ଗାଲ ଦେଖ, ପୁରା ହନୁମାନ। ପିଚକି ପଡୁଛେ ରେ ବୁଆ ସାଡ଼େ। ହଁ, ହନୁମାନ ଲେଖାନ। ବାବୁ ଗୋ। ଓ ବାବୁ। ତାହେଲେ ତ କଥାଟେ ପଚରାମି ଗୋ ପିଲା। ମତେ କାଣା ପଚରାବ? ଯଦି କହି ପାରବ। ଆଚ୍ଛା। ତୁମର ମାଇନ୍ କେ ଗଲି ଆର୍ ଆଇଲି। ହଁ, ତମର ମନସ୍କାମନା ପୂର୍ଣ୍ଣ କରମି। କହ। ହେନ୍ତା କାଁ? ହଁ, ସାର୍। ନନ୍ଦ ସୁତ କଳା କହ୍ନେଇ, ହେ ମୁଇଁ କଥାଟେ ପଚରେ ଦେବ ବୁଝାଇବା। ନନ୍ଦ ସୁତ କଳା କହ୍ନେଇ ଗୋ, ନନ୍ଦ ସୁତ ନୀଳ ମାଧଇ। ଫେର୍ ଇଟା କାଣା ଫଟାଫଟ। ବାବୁ ଗୋ। ଓ ବାବୁ। ନନ୍ଦ ସୁତ କଳା କହ୍ନେଇ, ମୁଇଁ କଥାଟେ ପଚରେ ଦେବ ବୁଝାଇବା। ନନ୍ଦ ସୁତ କଳା କହ୍ନେଇ ଗୋ, ନନ୍ଦ ସୁତ କଳା କହ୍ନେଇ। ବାବୁ ଗୋ। ଓ ବାବୁ। ରାଧାକେ ତ କହେସ ମାଇ, ମାଇ ସାଙ୍ଗେ ପିରତି କାହିଁ ବା, ମାଇ ସାଙ୍ଗେ ପିରତି କାହିଁ? ରାଧାକେ ତ କହେସ ମାଇ, ମାଇ ସାଙ୍ଗେ ପିରତି କାହିଁ ବା, ମାଇ ସାଙ୍ଗେ ପିରତି କାହିଁ? ଆଗ ଆମର ମାନକର ଭଲା ବୁଝି ନାଇଁ ହେଲା, ଆଗ ଆମର ମାନକର ଭଲା ବୁଝି ନାଇଁ ହେଲା। ଆମେ ବୁଢ଼ା ବୁଢ଼ୀ ଲୋକ୍, ମାଝି ଟୁକେଲ, ଭାଙ୍ଖିଆ ଟୁଣ ବୋଲିକିରି ଆମେ ବୁଝି ନାଇଁ ପାରନୁ କଥାଟା। ହେଲେ ତୁମେ ଇ କୃଷ୍ଣ ଭଗବାନ, ତୁମେ ପରା ସେ ଟେକୁ, ଆର୍ ତୁମେ କେନ୍ତା କରି ବୁଝି ନାଇଁ ପାରୁଥିବ ଯେ ଇ ମାଇ ଠାନେ ପିରତି ଭାବ ରଖୁଛ? ଆଚ୍ଛା। ଆଗ ମାମୁ, ରାଧାକେ ମାଇ, ମାଇ ବୋଲୁଛନ୍ ଆର୍ କେନ୍ତା ପିରତି ଭାବ ରଖୁଛନ୍ ତ? ହେଟା ଚଲସି ନ। ତୁମର ଆଡ଼େ ହେନ୍ତାଟା ଚଲୁଛେ? ଆମର ଆଡ଼େ ମାଇ। ଇ ଗାଁକେ ଶିଖେଇ ଆଇଛନ୍ ଏଖାନ୍ ତମକେ ଲାଗଲାନ। ଯେତେବେଲେ କିରା ମେରା ଧରିକି ଦୌଡ଼ାବେ, ହେତେବେଲେ ଯାଇ ଜାନବ ରହିଥ। ଏ ମାଇ ସାଙ୍ଗେ ପିରତି ଭାବ, କାହିଁ ପାଇଁ ରଖ ମାଧବ, କାହିଁ ପାଇଁ ରଖ ମାଧବ? ଏ ମାଇ ସାଙ୍ଗେ ପିରତି ଭାବ, କାହିଁ ପାଇଁ ରଖ ମାଧବ, କାହିଁ ପାଇଁ ରଖ ମାଧବ? ନମସ୍କାର। ଆଗ ମାମୁ, ସେ ମୋର୍ ବାପା ଜଣେ ଆସିକିରି ଗୋ, ଦୂତୀ ଏବଂ କୃଷ୍ଣ ରୋଲରେ ମନମୁଗ୍ଧ ହେଇକିରି କେତେ ଟଙ୍କା ଭରତା ମୁଦ୍ରା କରିଛନ୍। ହେ ମା ଦକ୍ଷିଣ କାଳୀ, ହେ ମା ସୁରେଶ୍ୱରୀ, ତାକୁ ଘଣ୍ଟ ଘୁଡ଼େତି ତନ ବୋଲନ୍ ଦେଖବା। ହରି ବୋଲ। ତାଙ୍କର ସପରିବାର ସୁଖ ଶାନ୍ତିରେ ଥାନ ବୋଲନ୍ ଦେଖବା। ହରି ବୋଲ। ତାଙ୍କର ଘର ପରିପୂର୍ଣ୍ଣ ହଉ ବୋଲନ୍ ଦେଖବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ବୋଲନ୍ ଦେଖବା। ହରି ବୋଲ। ଆର୍ ପାରେ ବୋଲନ୍ ଦେଖବା। ହରି ବୋଲ। ତାକର ଆଶୀର୍ବାଦ ସବୁବେଲେ ଆମର ପାଖେ ଥାଉ, ବଡ଼ ଆନନ୍ଦ ଦେବା। ହରି ବୋଲ। ହରି ବୋଲ। ଯେ ବାବୁ ଗୋ। ଓ, ଓ। ହେନ୍ତା କାମ ନାଇଁ କରବ ଗୋ ପିଲା। ହଁ। ଆଗ ମାଇ ସାଙ୍ଗେ ପିରତି ଭାବ, କାହିଁ ପାଇଁ ରଖ ମାଧବ ଗୋ, କାହିଁ ପାଇଁ ରଖ ମାଧବ? ଆର୍ ବିପିନ ବୋଲୁଛେ ଶୁନବି କାଁ ମୁଇଁ, ଆର୍ ବିପିନ ବୋଲୁଛେ ଶୁନବି କାଁ ମୁଇଁ ଗୋ, ନନ୍ଦ ସୁତ କଳା କହ୍ନେଇ ବା, ନନ୍ଦ ସୁତ ନୀଳ ମାଧଇ। ମୁଇଁ କଥାଟେ ପଚାରେ ଦେବ ବୁଝାଇବା, ନନ୍ଦ ସୁତ କଳା କହ୍ନେଇ ଗୋ, ନନ୍ଦ ସୁତ ନୀଳମାଧଇ। ବାବୁ ଗୋ। କେନ୍ ପିଲାଟା କେନ୍ ମାଏର୍ ସାଙ୍ଗେ ଭାବ ବିରତି ଥୁଇଛନ୍ ଗୋ। ଆଚ୍ଛା। ଇ କଥାଟା ଯଦି ବୁଝାଇକିରି କହିଦେବ, ତାହେଲେ ତୁମର ମାଇନକେ ଗଲି ଆର୍ ଆଇଲି। ଆଚ୍ଛା। ହଏ। ତ ବାବୁରେ, କହିଦେମା କେ ବୋଲୁଛେ। ଆଗୋ ଶୁଣ ଶୁଣ ଦୂତୀ ସହୀ, ଯାହା ପଚାରିଲ ମତେ। ଆଗୋ ଶୁଣ ଶୁଣ ଦୂତୀ ସହୀ, ଯାହା ପଚାରିଲ ମତେ। ସଇନି ଗୋ, କାଣା ହେଇଛେ ଜାଣିଛ? କାଣା ହେଇଛେ? ହେଇଛେ ଗୋ? ତ କାଣା ହେଇଛେ? ଇଟା ହେଲା ସତ୍ୟ ଯୁଗର କଥା। ହଁ, ହଁ। ତ ସେଇ ସମୟରେ କାଣା କରିଛନ୍? କାଣା କରିଛନ୍? ପାପ ବଢ଼ି ଯାଇଛେ ବେଶୀ। ହେ, ହେ। ତ ମୁଇଁ ବେଶୀ ପାପ କରିଛେଁ, ଅସୁର ମାନେ ଦୁଷ୍ଟ ଯେତେବେଳେ, ହଁ, ହଁ, ଦଳନ କରି କରି ଯେତେବେଳେ ପାପ କରିଛେ ସଇନି, ହେ, ହେ। ସେ ପରେ କାଣା ହେଇଛେ? ଆଗୋ ତ୍ରିପୁରା ଗୋ କାହିଁ ଅଛ? ଆସ ସାହାଯ୍ୟ କର ଗୋ। ଆଗୋ ତ୍ରିପୁରାକେ ତୁଷ୍ଟି କରି ମୁହିଁ ସୁବରଣ କଲି। ତ କାଣା ହେଇଛେ? ତ୍ରିପୁରା ଆସିକରି ମତେ କାଣା କରିଛନ୍? କାଁ କରିଛନ୍? ତ ଗୋଳକ ଭୁବନ ଦେଖ ବୋଲି କହିଛନ୍ ତ୍ରିପୁରା। ହଁ, ହଁ। ତ ତ୍ରିପୁରା ଯେତେବେଲେ ତ ଗୋଳକ ଭୁବନ କରିଛନ୍, ହେଲେ ଗୁଟେ ସତ୍ୟରେ ମୁଇଁ ତମକେ ଗୋଳକ ଭୁବନ ଦେଖାମି। ଇନେ ପୁରୁଷ ମାନଙ୍କର କିଛି କାମ ନାଇଁ। ସତେ। ତ ପୁରୁଷ ମାନେ ନୃତ୍ୟ ନାଇଁ କରିପାରନ୍, ହଁ, ହଁ। ନାରୀ ହିଁ ଇନକେ ଯାଇପାରସି। ହେ, ହେ। ତ କାଣା କରିଛନ୍? ଗୋଳକ ବିଷ୍ଣୁ ଶଯ୍ୟାରେ ଶୋଇଛନ୍ ଆର୍ ନୃତ୍ୟ କରୁଛନ୍। ହଁ, ହଁ। ତ ସେହି ସମୟରେ ମତେ ତ୍ରିପୁରା କାଣା କରିଥିଲେ? କାଣା କରିଥିଲେ? ଆଗୋ ନାରୀ ଭେଷ କରି ଦୂତୀ ମତେ ଗୋଳକ ଦେଖାଲେ। ଆଗୋ ନାରୀ ଭେଷ କରି ଦୂତୀ ମତେ ସେନୁ ଘେନି ଗଲେ। ସଇନି। ଯେତେବେଲେ ନାରୀ ଭେଷରେ କରି କରି ଯେତେବେଲେ ନେଇଛନ୍ ମତେ, ତ ନୃତ୍ୟ କରୁଛନ୍। ହେଲେ ଗୁଟେ ପୁରୁଷ ପିଲା ନୃତ୍ୟ କରି ପାରବା? ନାଇଁ। ତ ସନେ କାଣା ହେଇଛେ ବିଷ୍ଣୁ? କାଁ ହେଇଛେ? ତ କିଏ ଗୁଟେ ମାନବ ବିଷ୍ଣୁ ଆସିଛନ୍। ହେଲେ କିଏ ଆଣିଛ ବୋଲି କରି କହିଛନ୍। ତ୍ରିପୁରା ନିଜେ ଅପସୁନ୍ଦରୀ ଥିଲେ। ତ ସେମାନେ କହିଛନ୍, ପ୍ରଭୁ, ମାନବ ବିଷ୍ଣୁ ତ ମୁଇଁ ଆଣିଛେଁ ପ୍ରଭୁ। ତ ସେନେ କାଣା କରିଛନ୍ ଗୋଳକ ବିଷ୍ଣୁ? ଯା ତ୍ରିପୁରା, ତମେ ମାନବ ବିଷ୍ଣୁକେ ତମେ ପସନ୍ଦ କରିଛ। ତମର ଆରୁ ଏହି ପୁରେ ଆରୁ କିଛି ନାଇଁ। ତମେ ସେଇ ମର୍ତ୍ତ୍ୟପୁରେ ରହିବ ତମେ, ମାନବ ସାଙ୍ଗେ। ତ ଯେତେବେଲେ ଶାପ ବେହି ଦେଇଛନ୍, ସେ ପରେ କାଣା ବୋଲି କହିଛନ୍? କାଁ ବୋଲି କହିଛନ୍? ଆଗୋ ଶୁଣ ଶୁଣ ଦୂତୀ ସହୀ, ଶୁଣ ଗୋ ମୋର ଧନ, ମୋର ଶୁଣ ଧନ। ଆରେ ମତେ ଚାରି ବୋଲୁଛନ୍ତି ତ୍ରିପୁରା ଗୋ ଜାନ ମୋର ଶୁଣ ଧନ। ଆଗୋ ମତେ ଯାଇ ବୋଲନ୍ତି ଯେ ତ୍ରିପୁରା ବଚନ ମୋର ଶୁଣ ଧନ। ତୁମ ପାଇଁ ଆଜି ମୁଇଁ ଶାପ ଯେ ପାଇଲି ଶୁଣ ସହେ। ଆଗୋ ତୁମ ପାଇଁ ଶାପ ଆଜି ମୁଇଁ ଯେ ପାଇଲି ହେ ଶ୍ୟାମ ଘନ। ଆ କାହିଁ ଯିବି କେମନ୍ତେ ମୁଁ କରିବି, ମୋର ନାଇଁ ବୁଦ୍ଧି ଜ୍ଞାନ। ତ ଯେତେବେଲେ ତ୍ରିପୁରା କହିଛନ୍, ତ ସେହି ସମୟରେ କାଣା ହେଇଛେ? କାଣା ହେଇଛେ? ତମର ଲାଗି ଏତେ ମୁଇଁ କଷ୍ଟ ଭୋଗଲି, ତମର ଲାଗି ମୁଇଁ ସ୍ୱର୍ଗପୁର ଆଜି ନୃତ୍ୟରେ ଛାଡ଼ଲି। ଗୁଟେ ଅପ୍ସରୀ ହେଇକରି ମୁଇଁ ମାନବ କୁଲରେ ଜନ୍ମ ହେଲି। କାଣା କରମି ପ୍ରଭୁ? ତ କାଣା କରିଛନ୍? କାଣା କରିଛନ୍? ମୋର ତ ବେଲେ ମୋର ଲାଗି ତମେ ଶାପ ଯେ ପାଇଲ। ଆଗୋ ତ୍ରିପୁରା ସହୀ। ଆଗୋ ସୁବାହୁ ଦ୍ୱାପର ଯୁଗରେ ସହୀ ଗୋ। ଆଗୋ ସୁବାହୁ ଦ୍ୱାପର ଯୁଗରେ ତ୍ରିପୁରା ରାଇ ଦାମୋଦର ଲେଖେ ଗୋ ଆମେ ସୁର ପୀରତି। ରାଇ ଦାମୋଦର ଲେଖେ ଗୋ ହେ ବାଛୁରା ପୀରତି। ତୁମେ ରାଧା ହେବ ଗୋ ମୁଇଁ କୃଷ୍ଣ ହେବି, ତୁମେ ରାଧା ହେବ ଗୋ ମୁଇଁ କୃଷ୍ଣ ହେବି। ରାଇ ଦାମୋଦର ଲେଖେ ଗୋ ହେ ବାଛୁରା ପୀରତି। ରାଇ ଦାମୋଦର ଲେଖେ ଗୋ ବାଛୁରା ପୀରତି। ତ ସେହି ରାଧା, ସେଇ ତ୍ରିପୁରା ହେଲେ ରାଧା। ଆଉ ମୁଇଁ ହେଲି ସେଇ ଦାମୋଦର। ଏଟା ଆମର ଚୁରା ପିରତି ଅଛେ ସଜନୀ, ତମେ ଆଉ ଡେରି ନାଇଁ କର। ଯ ମୋର ସୁନା। ମାମୁ, କେନ୍ତା କର୍ମା ବୋଲଛେ? ହେବାଟା ତ ହେଲା, ହେଲେ ଫେର୍ କଥାଟେ ଅଛେ। ହେ, ଆରେ ଏତେ ନିଶା ରାତି ମାଇଝି ଟୁକେଲଟାକେ ପଟାବାଟା କାଣା ସହଜ କଥା ବୋଲି ଭାବିଛ? କେନେ ପିଲାଟେ ଦେଖିଲେ ମୋର ହାତ ଲାଗଲା ଘିଚି ନେଇଯିବା, କେନ୍ତା କରମି? ବାବୁ। ଓ, ଓ। ହେବାଟା ତ ହେଲା ଗୋ ପିଲା। ହଁ, ସରି। ହେଲେ ଆର୍ ଗୁଟେ କଥା ଇନେ ଅଛେ। କାଣା ଅଛେ ଗୋ? ତୁମେ ସତେ ତୁମର ମାଇକେ ପାଇବ? ହଁ। ଆନିଦେଲେ? ହଁ। ଆଗୋ ବାବୁ। ଓ, ଓ। ହେଟା ନାଇଁ ହେଇପାରେ। କେନ୍ତା ସେ ହେବା ଗୋ? ତୁମେ କେନ୍ କୃଷ୍ଣ ଆସିଛ? ହଁ। ଆର୍ ତୁମର ହେ ଦଶ ଅବତାର ଟିକେ ଯଦି କହେବ, ଆଚ୍ଛା। ବୋଲେ ଗଲେ କହିଦେମି ସେ ବାବୁ ଆର୍ ସେ ଅବତାରେ ଆସିଛନ୍ ବୋଲିବି। ଆଚ୍ଛା। ହେ। ମୁଇଁ କେନ୍ କୃଷ୍ଣ ଆଇଛେ? ହଁ। ହେଁ? ଆର୍ ତାକର ଦଶ ଅବତାର ଟିକେ କହେବେ, କେନ୍ କେନ୍ ଅବତାର ହେଇଥିଲେ? ବାବୁରେ, ଆମେ ମାନବ କୃଷ୍ଣ ଆଇଛୁ। ଆଉ ତମକେ ଡାକିଛୁ। ଆଉ ଆମେ କାଣା ଶୁଣ, ଆମର ଅବତାର ଶୁଣିବ, କେନ୍ କେନ୍ ଅବତାର ହେଇଥିଲୁ, ଦଶ ଅବତାର। ହେ, କେନ୍ କେନ୍ ଅବତାର ନେଇଥିଲେ ଯେ, ହେ ଅବତାର ଟିକେ କହିଦେ ଯାଇକିରି। ମତ୍ସ୍ୟ, କଚ୍ଛପ, ବରାହ, ନୃସିଂହ, ବାମନ, ପରଶୁରାମ, ରାମ, ଶ୍ରୀରାମ, କୃଷ୍ଣ, ମିଶି ଅଷ୍ଟ ନାମ। ବାବୁରେ, କଳ୍କୀ ବୌଦ୍ଧ, ଏଇ ହେଲା ମୋର 10ଟା ନାମ। କହିଦେ ରେ। ହେନ୍ତା ନାଇଁ ହେଇପାରେ। ପଦ ପଦ କରି ବୁଝେଇ ଦେଲେ ଯାଇଯିବି। ଭଇଁରୀଟା କି ନେବି, ବୁଢ଼ା ବୁଢ଼ୀଟା ନା। ହେ, ତ ହେନ୍ତା କଲେ ଟିକେ ହାୟ ଲାଗୁସି। ଆଚ୍ଛା, ହେନ୍ତା କହିଦେଲେ ହେବା। ହେ। ଆଗୋ ଦଶ ଅବତାର ଗୋ ପ୍ରଣମିତ, ମତ୍ସ୍ୟ କଚ୍ଛପ ବରାହ ନୃସିଂହ, ବାମନ ପରଶୁରାମ, ରାମ ଶ୍ରୀରାମ କୃଷ୍ଣ ମିଶି ଅଷ୍ଟ ନାମ ଗୋ ଶୁଣ ଗୋ ପ୍ରାଣ ବାନ୍ଧବୀ। ଆଗ ନବମେ ବୌଦ୍ଧ ବସି ନୀଳକନ୍ଦ, ଆଗ ନବମେ ବୌଦ୍ଧ ବସି ନୀଳକନ୍ଦ, ଦଶମେ କଳଙ୍କି ରୂପଟେ ମୋର ଗୋ, ଏ ମୋ ଦଶାବତାର। ଏ ମୋ ଦଶାବତାର ଦୂତି ସହି ଗୋ, ଏ ମୋ ଦଶାବତାର। ସୟାନୀ। ଓୱା। ହେଲା ତ? ମାମୁଁ, ହେଲା କାଏଁ ଗୋ? ହେଲା। ତମକୁ ପଚରା ହଉଛି, ତମକୁ ହେଲା କି ନା ହେଲା, ତମକୁ ଜଣା ନାଇଁ ପଡଲା। ଭଇଁରୀଟା କେନେ ନାଇଁ ଶୁଣ ବେଲେ ତମକୁ ପଚରାଉଛି ହେଲା କାଁ ବୋଲି। ହେଲା। ହେଲା ବୋଲେ ବାଢ଼ ତିନି। ବାଢ଼ ଯେ ବସେଇ ଦେମା। ବାବୁ ଗୋ, ହେଲା ଗୋ ପିଲା? ହଁ, ତାହେଲେ ତୁମେ ଯଅ ସୟାନୀ। ବୋଲେ ତୁମେ କେନେ ଥିବ ପିଲା? ଆଗୋ, ମୁଇଁ କଦମ ଗଛ ତଲେ ଥିମି। ବଡ଼ ମହୁଲ ଗଛ କି ଭଲିଆ ଗଛ? ଏଟା କଦମ ଗଛ ଗୋ, ତଲେ ତ ବସିଥିମି, ହେଟା ବସିଥିମି ଜାନେ। ହେନେ ବସିଥିବ? ହଁ, ହେନେ କିରି ବସିଥିବ ନା ଗୋ? ହଁ। ବାବୁ ଗୋ। ଆରେ କଦମ ତଲେ ଥିବ ତୁମେ ବସି ଗୋ, ସୁନା ଟାକି ଗୋ, ମୁଇଁ ଆନମି ରାଧିକା। ଆଚ୍ଛା। ଆଗୋ ମାମୁଁ, ଆର୍ ତୁମେ କେନେ ଥିବ ଜାନିଛ? ଆରେ ଅମରି ତଲେ ଥିବ ତୁମେ ଟାକି ଗୋ, ମାମୁଁ ଆନମି ବାଡ଼ିକେ। ହଁ? ଅମରି ଟିପିରେ ଥିବ? ବାବୁ। ଓ। ଏ ପିଲାକେ ସମ୍ଭାଲ, ଦେଖ ପଡ଼ି ପୁଡ଼ା କି ଗୁଡ଼ ହାତ ଭାଙ୍ଗି। ହଁ, ହଁ, ମୋର୍ ସାଙ୍ଗେ ସାଙ୍ଗେ ଥିବେ ଯେ। ଆରେ କଦମ ତଲେ ଥିବ ତୁମେ ଟାକି ଗୋ, ବାବୁ ଟାକି ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ଥିବ ତୁମେ ଟାକି ଗୋ, ସୁନା ଟାକି ଗୋ, ମୁଇଁ ଆନମି ରାଧିକା। ଆରେ କଲେ କଲେ ଯିମି ମୁଇଁ କଲେ କଲେ ଆଇମି, କଲେ କଲେ ଯିମି ମୁଇଁ କଲେ କଲେ ଆଇମି, ଆରେ ବୁଝାଇ ସୁଝାଇ ଆନମି ମୁଇଁ ଧରି। ଏ ପିଲା, ଆରେ କଦମ ତଲେ ଥିବ ତୁମେ ଟାକି ଗୋ, ପିଲା ଟାକି ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ଥିବ ତୁମେ ଟାକି ଗୋ, ସୁନା ଟାକି ଗୋ, ଧନ ଆନମି ରାଧିକା। ବାବୁ, ଓ। ହେ କଦମ ତଲେ ଥିବ ଗୋ ପିଲା, ମୁଇଁ ଗଲି ଆର୍ ଆଇଲି ନା। ହଁ, ତମେ ଯଅ ସଜନୀ ହେନ୍ତା। ଯିମା? ଯିମା? ବୋଲେ ବାବୁ ତ ଗଲେ, ଏଟା କେନ୍ତା କରମା ଆମେ? ଆମେ ସେ ସିଂହଦ୍ୱାରକେ ବସମା। ସିଂହଦ୍ୱାରେ ବସିଥିମା? ହଁ। ହେନ୍ତା ନାଇଁ ଗୋ ମାମୁଁ। ମୁଢ଼ି ଆର୍ ଚନା ଚାବୁଥମା। ହେନ୍ତା କା? ମାମୁଁ ଗୋ, ତାହେଲେ ବଡ଼ା ଅଡୁଆଟେ ପିଲା ପକେଇ ଦେଇକରି ଯାଇଛନ୍ ଗୋ। ଏ ବୋ, ତୋତେ କାଣା ଅଡୁଆ କରିଦେଲା? କାଣା ଅଡୁଆ ଜାନିଛ? ଇ ନିଶା ରାତି ପରର ଘରକେ ଗଲାଟା କେଡ଼େ ବିପଦ ତୁମେ ଜାନିଛ? ଏଡ଼ଗି ଏଡ଼ଗି କିଲା ଆର୍ ମେଢା ଧରିକି ନଥା। ମତେ ପିଲା ଛାଡ଼ି ନା ଯାଇଏ। ହେନ୍ତା କାଏଁ? ହେନ୍ତା ନାଇଁ ଗୋ ମାମୁଁ। ତାହେଲେ ଯିମା ଗୋ ପିଲା। ଆଗ ତହୁଁ ଦୁତିକା ସତରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ।